ହଏ ବୋ, ଅଶ୍ବିନୀ ଆର୍ ଈଶ୍ୱର, ପ୍ରଶ୍ନଟେ ପଚରାମି ତମକୁ ଦୁହି ଲୋକକୁ। ଘର ଦୁଆରୀ ଭଲ୍ ହେ କି ଡିଣା ଥିବାରଟା ଭଲ୍ ହେ? ଡିଣା ଥିବାରଟା ଭଲ୍ ହେ। ଘର ଦୁଆରୀ ଭଲ୍ ହେ ବୋ। ଏ, ହେନ୍ତା ନାଇଁ ସେ ବୋ। ଘର ଦୁଆରୀ କଲ ବଲ ଆର୍ ଡିଣା ଥିଲେ ଭଲ। କେନ୍ତା? ଏ, କହୁଛେ ଶୁଣ। ଖୁଜି ନୁରି ବିହା ହେଲି ଚାକରିଆନ ଟୁକେଲ ହୋ। ଆରେ ଖୁଜି ନୁରି ବିହା ହେଲି ଚାକରିଆନ ଟୁକେଲ ହୋ। ଘର ଦୁଆରୀ କଲ ବଲ ଡିଣା ଥିଲେ ଭଲ। ଆରେ ଖୁଜି ନୁରି ବିହା ହେଲି ଚାକରିଆନ ଟୁକେଲ ହୋ। ଘର ଦୁଆରୀ କଲ ବଲ ଡିଣା ଥିଲେ ଭଲ। ସକାଲୁ ଉଠମି କି? ଆରେ ତାର କପଡ଼ା ଲତା କାଚି ହେଇଗଲି ନ ଧଏନ ହୋ, ହେଇଗଲି ନ ଧଏନ। ବିହା ହେଲା ଦିନୁ ମୋର୍ ଉତରି ଗଲା ପାଏନ୍ ହୋ, ଉତରି ଗଲା ପାଏନ୍। ଆରେ ତାପନେ ଗଲେ ସ୍କୁଲକେ, ମାଷ୍ଟ୍ରେ ନାଇଁ କିନି? ଆରେ ତାପନେ ଗଲେ ସ୍କୁଲକେ, ମୁଇଁ ପିଲାତି ଛେଲ ହୋ। ଆରେ ଘର ଦୁଆରୀ କଲ ବଲ ଡିଣା ଥିଲେ ଭଲ। ସ୍କୁଲ ଆଏବା କି? ହେଁ? ଆରେ ତେଲ ମଖେଇ ଗୋଡ଼ ରଗଡ଼ି ପିଆସି ତାହାକେ ଚାହା ହୋ, ପିଆସି ତାହାକେ ଚାହା। ଖୁରି ଗିନା ମଜା ଘଷା କବାର ହେଇଛେ ଥୁଆ ହୋ, କବାର ହେଇଛେ ଥୁଆ। ଆରେ ତାପନେ ଖାଏସି ଚିକେନ ଚାଉମିନ। ଆରେ ତାପନେ ଖାଏସି ଚିକେନ ଚାଉମିନ। ମୁଇଁ ବାସି ପଖାଲ ହୋ। ଘର ଦୁଆରୀ କଲ ବଲ ଡିଣା ଥିଲେ ଭଲ। ଆରେ ଭାତ ରାନ୍ଧୁଛେ, ତୁନ ରାନ୍ଧୁଛେ, ଭାଉଛେ ଶିକାର ଭଜା ହୋ, ଭାଉଛେ ଶିକାର ଭଜା। ଜେଠ ଗୁଆଁସେ ବରଦ ବାନ୍ଧି କରସି ତାହାକେ ପୂଜା ହୋ, କରସି ତାହାକେ ପୂଜା। ସେ ହେଲେ ମୋର ଲକ୍ଷ୍ମୀ ମା, କମାନି ଦଉଛେ କିନି? ଆରେ ସେ ହେଲେ ମୋର ଲକ୍ଷ୍ମୀ ମା, ମୁଇଁ ତାର ଗୋପାଲ ହୋ। ଘର ଦୁଆରୀ କଲ ବଲ ଡିଣା ଥିଲେ ଭଲ। ଯୌତୁକ ଲୁଭେ ପଡ଼ଲି ବୋଲି ହେଇଗଲି ନ ଘାଟି ହୋ, ହେଇଗଲି ନ ଘାଟି। ହେତିର୍ ଲାଗି ସେ ତ ଦେଖ ଧରି ଦେଇଛେ ଟଣ୍ଟି ହୋ, ଧରି ଦେଇଛେ ଟଣ୍ଟି। ଆରେ ମେହେଜି କମାନି ଖାଉଛେ ବୋଲି, ଆରେ ମେହେଜି କମାନି ଖାଉଛେ ବୋଲି ମୁଇଁ ତ ଖେତର ଢେଲ ହୋ। ଘର ଦୁଆରୀ କଲ ବଲ ଡିଣା ଥିଲେ ଭଲ। ଆରେ ଖୁଜି ନୁରି ବିହା ହେଲି ଚାକରିଆନ ଟୁକେଲ ହୋ। ଘର ଦୁଆରୀ କଲ ବଲ ଡିଣା ଥିଲେ ଭଲ।